ହାଏ ଫ୍ରେଣ୍ଡସ୍, ଜୁହାର, ଜୟ ମା ସମଲେଇ। ଆଜ୍ ଆମର୍ ଗାଁ ଆଡ଼େ ବର୍ଷା ହଉଛେ, ପୁରା ଗୁହାଟେ। ଆଉ ଇଟା ଆମର କେନ୍ତା ଏ ସକାଲର୍ ନାସ୍ତା କେନ୍ତା ଖାଉଛନ୍ ଦେଖୁଛ? କାଣା ହେଇଛେ କହିଦେ ନାସ୍ତା ଥି? ସିମେଇ। ଟେଷ୍ଟି ଅଛେ ପୁରା। ଆମର୍ ଛୋଟେ ମିଆଁକେ ଦେଖ। ଖାଉଛେ ପୁରା ଭରି ଭରି। ବନେଇ ଦେଇଛେ। ମା ବାବୁକେ ଖୁଆଉଛନ୍ ଇଟା। ଆରେ। ମୁଇଁ ଆଜ୍ ମୂଲା ଶାଗ୍ ରାନ୍ଧୁଛେଁ। ଆରେ ଶୁନା। ଆମର୍ ବାବୁକେ ଦେଖ, କେନ୍ତା ମୋବାଇଲ୍‌କେ ଦେଖିକିରି କେନ୍ତା ହସୁଛେ। ଆଉ ଦେଖୁଛେ ଯେ ଇଟା ସକାଲ ଟାଇମ୍ ଏ, ଆମେ ଇଟା ନାସ୍ତା ଖାଉଥିଲୁ, ଖାଇ ସାରଲୁ। ଆଉ ଇଟା ମୋବାଇଲ୍‌କେ ଧରିକିରି ଇଟା ଦେଖୁଥିଲୁ। ସେ ମୋବାଇଲ୍‌କେ ଦେଖିକିରି କେନ୍ତା ହସୁଛେ, ମୁହେଁ ଭରି ଦେସି ତାର୍ ଆଙ୍ଠିକେ, କେନ୍ତା ହସୁଛେ ଦେଖୁଛେ ଆଉ ଆଁ ଫାଡ଼ି ଦଉଛେ। ଇଟା ତାକେ ବର୍ଷେ 5 ମାସ୍ ହଉଛେ ଇଟା। ଆଉ ଦେଖୁଛେ ମୋବାଇଲ୍‌କେ ଯେ ଦେଖ ନ, ଆଉ ହସୁଛେ ଯେ ମୋବାଇଲ୍ ଦେଖବାର୍‌କେ ପୁରା ଏକ ନମ୍ବର। ମୋବାଇଲ୍ ବାଜଲା କହେଲେ ନା ନାଚଲା ନ ସେ, ନାଚି ପକଉଛେ ବି। ଆମର୍ ପାଖେ ଏତ୍କି ବର୍ଷା ହେଇଛେ ନା, ପୁରା ଆଜି ଦୁଆର୍ ଦୁରି ପୁରା ଭରିକିରି, ପୁରା ଘର୍ ଦୁଆର୍ କାଏଁକି ଗଲିକିରି ପାଏନ୍ ନି କହନ। ଆମର୍ ରନ୍ଧା ଘରେ ତ ପାଏନ୍ ଛିଛାର୍ ମାରିକିରି ସବୁ ପୁରା ଡାବ୍ ହେଇଯାଇଛେ। ଆଉ ତାର୍ପରେ ଆମେ ସଭେ ପାଏନ୍ ବର୍ଷଲା ବେଲେ ଆଲୁ ଚପ୍ ଘିନି ଆନ୍ଲୁ 20 ଟଙ୍କା। 20 ଟଙ୍କା ଆନ୍ଲୁ ନା? ମୁଢ଼ି ଥି ସାନି ଦେଲୁ ଆଉ ଖାଏଲୁ। କାଏଁଯେ ଆନ୍ଲୁ 20 ଟଙ୍କାର ଘିନିକିରି? କାଏଁଯେ କି ଆଜ୍ ପାଏନ୍ ବର୍ଷୁଥିଲା ତ ବେଲେ ତାପନେ ନି ବନେଇ ପାରଲେ। ବରା ସିଙ୍ଗଡ଼ା ବନେଇ ନି ପାରଲେ ବେଲେ ଆମେ ଘିନି ଆନ୍ଲୁ 20 ଟଙ୍କାର ଆଉ ମୁଢ଼ି ଥି ସାନ୍ଲୁ ଆଉ ଖାଏଲୁ ସଭେ। ଆମର୍ ବାବୁ ଏ ଶୁଇ ପଡ଼ଲାନ, ଲାଇନ୍ ବି ନିନ, ଇଟା ଇନଭର୍ଟରର ଲାଇନ୍ ଏ। ଇଟା ଆମର୍ ତାର୍ ବାପା ଦୁକାନେ କାମ୍ କରସନ୍ ଯେ ସେମାନେ ଦେଇଛନ୍ ତ ବେଲେ ଇ ପାଖେ ଲଗେଇଛୁଁ। ଆମର୍ ନେ ନିନ, ତାପନେ ଦେଇଛନ୍ ବେଲେ ଲଗେଇଛୁଁ କହ। ଆଉ ଇଟା ତାର୍ ବାପା ଆମର୍ ଆସ୍ଲେନ, ଇଟା ବସିଛନ୍। ଦେଖୁଛ କେତେ ଗଦା ହେଇଛେ କପଡ଼ା ଲତା ଇଟା। ଇ ବର୍ଷା ହେଲା ବେଲେ ଅଧା କଞ୍ଚା ଅଛେ ବେଲେ ହେନେ ମଡ଼େଇ ଦେଇଛୁଁ। ଆଉ ଇଟା ବାବୁ ଆଉ ମୁଇଁ ଇଟା ବସିଛୁଁ। ତାର୍ ପରେ ବାବୁ ତ ଭାଗ୍ବା ସ୍କୁଲ ଖୁଲ୍ଲେ, କୁଣ୍ଡୁକଲା ହଷ୍ଟେଲ୍ ନେ ପଢୁଛେ ସେ, ଏଖେନ୍ 6 କ୍ଲାସ୍ ପଢୁଛେ। ଭାଗ୍ବା ଇଟା ଖୁଜ୍ବା କି କେନ୍ତା ଯେ। ପହିଲା ପହିଲା ଗଲା କି ଏନ୍ତା ଖୋଜ୍ ଲାଗ୍ଲା ମତେ ଯେ ନି କହନ, ଏଖେନ୍ ପଲେ ଏତା ଲେଖେ ଲାଗେ, ଏନ୍ତା ଲାଗୁଥାଏ ଯେ। ବାକି ସେ ନି ଖୋଜୁଥାଏ, ମୋର୍ ସାଙ୍ଗ୍ ହେଇଗଲେ ମୁଇଁ ରହିଯିବି କହିକିରି କହୁଥିଲା ସେ ନିଜେ। ଆମର୍ ଭିଡ଼ିଓ ଯଦି ଯାହାକେ ଭଲ୍ ଲାଗ୍ବା, ଲାଇକ୍, କମେଣ୍ଟ, ସେୟାର ଆଉ ସବସ୍କ୍ରାଇବଟେ କରିଦବ। ଆର୍ ଭିଡ଼ିଓଟା ଯଦି ଭଲ୍ ଲାଗ୍ବା ଯାହାକେ, ଆମେ ଏଖେନ୍ ଭିଡ଼ିଓ କଣ୍ଟିନ୍ୟୁ ପକାମୁ। ଆଉ ମା ଆଉ ବାବୁ ତ ଶୁଇଛନ୍ ବଖରାନେ। ଇଟା ପାଏନ୍ ଆସୁଛେ, ହେଲେ ବି ନିହା ସିଆଡ଼େ ପାଏନ୍ ଆସୁଛେ ନ। ଆମର୍ ଯେ ନଲକୁଆଁଟା କେତେ ଦୂରେ ଅଛେ କହୁଛ, ପାଖେ ପାଖେ ନଲକୁଆଁ ଅଛେ ଯେ, ଆଦି ପାଏନ୍ ନି ବାହାରେ, କେନ୍ଟା ଭଲ୍ ନି ଲାଗେ ତ, କେନ୍ଟା ନି ବାହାରେ ତ, କେତେ ଦୂର୍ ନେଇଯିବାର୍କେ ପଡ଼୍ସି ପାଏନ୍, କାଁ କରବ ପରେ। ଯାଇଥିଲି ବୋତଲ୍ ଥି ଟିକେ ଆନ୍ଲି ପାଏନ୍। ଆଉ ଲାଇନ୍ଟା ବି ନିହା ଆସେ, କେନ୍ତା ଅନ୍ଧାର୍ ଦିଶୁଛେ ହେ ପାଖେ। ଅନ୍ଧାରଟା ପୁରା ଏଇ ଟିକେ ଠାନେ ଖାଲି ମୁକିଆ ଦିଶୁଛେ ଇଟା। ଏଇଟା ବସିଛୁଁ, ତାର୍ ବାପା ବସିକିରି ମୋବାଇଲ୍ ଦେଖୁଛନ୍ ହେଦି। ଆଉ ଆମେ ବାବୁ ଏଇନା ଖାଇଲୁ, ଏଇଟା ବସିଛୁଁ। ଆମର୍ ଛୋଟ୍ ବାବୁକେ ହେଟା ଗୁରସ୍ ଟିକେ ଗୁଲି ଦେଲୁଁ, କାଏଁଯେ ଡବା ଗୁରସ୍ ପିସି ତ ସେ, ସେଥିଲାଗି। ଆଉ କାଣା କହେବୁ କହ? ମୁଇଁ କିଛି ନି କହେ। କହ କାଣା ଯେ? ପତର୍ କେଲି କରି ଆନ୍ତା ବାହାରୁ। ଏ ସକାଲର୍ ନାସ୍ତା କେନ୍ତା ଖାଉଛନ୍ ଦେଖୁଛ? କାଣା ହେଇଛେ କହିଦେ ନାସ୍ତା ଥି? ସିମେଇ। ଟେଷ୍ଟି ଅଛେ ପୁରା। ଆମର ଛୋଟେ ମିଆଁକେ ଦେଖ। ଖାଉଛେ ପୁରା ଭରି ଭରି। ବନେଇ ଦେଇଛେ। ମା ବାବୁକେ ଖୁଆଉଛନ୍ ଇଟା। ମୁଇଁ ଆଜ୍ ମୂଲା ଶାଗ୍ ରାନ୍ଧୁଛେଁ।